ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, welcome to my YouTube channel। ତ ଆଜିର ବ୍ଲଗ୍ ପୁରା ଦେଖ ବେଲେ ଭଲ୍ ଲାଗ୍ବା ଆଜିର ବ୍ଲଗ୍, ଆଉ ଏଣ୍ଡ ତକ୍ ଦେଖ। ଆଉ ଇଟା ହଉଛେ ଆମର୍ ବନ୍ଧ, ହେତି ଗାଧୁଥିନୁ ପହେଲା, ସଫା ପାଏନ୍ ହୁଏ, ବାକି ହେଟା ଅଁଟି ଗଲା ନା। ଆଉ ଇଛନ୍ ତ ଚୁଇଲ୍ ଚୁଲା ବନେଇ ଦେନୁ ନ। ବେଲେ ମାଂସ ରାନ୍ଧମା କିନି ହେଥିର ଲାଗି। ଆଉ ମାଂସ ହେଟା ଫସା ପତରରେ ଅଛେ, ହେଥିକା ଡାଲି ଦେନୁ ଇଛନ୍ ଗଞ୍ଜରେ, କରେଇ ବି ନିନ ହେଥିର ଲାଗି। ଆଉ ପହେଲା ତ ତେଲ୍ ଦେଇଦେସୁଁ, ତାପରେ ଲେସୁନ୍ ପେଷ୍ଟ ଦେଇଦେସୁଁ। ଟୋଟାଲି ନି ଛାଣା ହୁଏ, ପଇସା ଦିଆଟା ହେ। ହେଥିର ଲାଗି ଭଲସେ ସାନି ସୁନା କରି, ହିଆଡ଼େ ଜୁଏ ବି ଜଲେଇ ଦେଇଥିନି ନା ମୁଇଁ। ଦେଖରା, ଜୁଏ ଜଲେଇ ଦେନା, ଇଟା ଭଲସେ ଟିକେ ସାନି ଦଉଛେ। ତାପରେ ବସେଇ ଦେନୁ। ତ ଦେଖ ଗାଇସ୍, ଚଟୁ ବି ନି, ହେଥିରେ ବଉଁଶରେ କାଟବାର୍ ପଡୁଛେ। ଆଉ ଇଟା ଦେଇ ଦେଇଛନ, ପାଏନ୍ ପୁନା ସବୁ ଦେନୁନ। ଆଉ ଆଗକେ ଲାଗି ରହି ତ ହେନ୍ତା ଫସା ପତର୍ ବି ଢାବି ଦେଇଛୁଁ। ଆଗକେ ଦେଖାଯିବା, ଲାଗି ରହି ତ। ଉଘୁରି ଦେଲା ପରେ ଦେଖ କେନ୍ତା ପାଗ ହେଇଛେ। କେନ୍ତା ଦିଶୁଛେ ଦେଖ, ଆଗକେ କେନ୍ତା ଦିଶବା ଦେଖବ। ଇଛନ୍ ହେତେ ବି ଖାସ୍ ନି ଦିଶବାର୍। ପାଏନ୍ ଅଛେ ତେଲ୍ କିନି ହେଥିର ଲାଗି। ଜୁଏ ବି ପୁରା ଧଉଁ ଧଉଁଛେ ନା, ପୁରା ବେଶୀ ଜଲୁଛେ। ଦେଖ କେନ୍ତା ଦିଶୁଛେ ଦେଖ, ମଞ୍ଚୁରିଆନ୍ ନି ବଲ ନା, ମଞ୍ଚୁରିଆନ୍ ଲେଖେ ଦିଶୁଛେ, ବାକି ମାଂସ ଏ। ଦେଖ, ଆଉ ଇଟା ଉଁସରେ ଆନିକରି ଭାଗ୍ କରବାକେ ଇଟା ଫସା ପତର୍ ତୁଲା ହଉଛେ। ଆଉ ମୁଇଁ ଘରେ ଅଛେଁ ତେବେ ଭଏସ୍ ଭଲ୍ ନି ଆସୁଥିବା, କାହିଁକି ବେଲେ ମ୍ୟାଡ଼ାମ୍ ମାନେ କହୁଛତ୍, ହେଥିର ଲାଗି ବିନା ଭଏସ୍ ରେକର୍ଡ଼ର ଭିଡ଼ିଓ ଦେଖ। ତଲେ ରୁକି। ନି ହେଲା ବୁରକୁଟି ତ ଆତେ, ଏନ୍ତି କରି ଚପୁଥିବା ନା କେଁ? ହାତେ ଦେ ରେ। ପଞ୍ଚା ଦିଶୁଛେ ହେଟା। କେନ୍ତା ଦିଶବା? ହାତେ ଧର୍, ହାତେ। କେନ୍ତି ଦେମି କହ? ହାତେ ଦେ ତ। ନି ଦେଲେ କେନ୍? ଟିକେ କମ୍ ହେଲାନି। ତ ଗାଇସ୍, ଇଛନ୍ ପାଞ୍ଚ ଭାଗ ହେଇଗଲାନ। ତ ଇଛନ୍ ମୁଇଁ ଘରକେ ପଲେଇ ଆଇନା, ସେଟା ବି ଆମର୍ ଘରକେ ନି ସେ ମୋର୍ ସାଙ୍ଗର ବ୍ଲଗ୍ ସେ।